ହାଇ ଫ୍ରେଣ୍ଡସ୍, ନମସ୍କାର। ମୁଇଁ ପିନି, ଆନା ମସ୍ତିରେ ଆପଣମାନକୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ ଗୁଡ୍ ଇଭିନିଂ। କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁ ମା ସମଲେଇଙ୍କର କୃପାରୁ। ଆପଣମାନେ ବି ବହୁତ ଭଲରେ ଥିବେ। ତ ଏବେ ଟାଇମ୍ ହେଇଗଲାନ 7 ସନ୍ଧ୍ୟା ବେଲର, ତ ସେଥିର୍ଲାଗି ମୁଇଁ କହେଲି ଆପଣମାନକୁ ଗୁଡ୍ ଇଭିନିଂ। ତ ଏଇଟାର ବ୍ଲଗ୍‌ଟା ଷ୍ଟାର୍ଟ କରିଛେଁ ସନ୍ଧ୍ୟା ବେଲେ, 7 ବଜେ ଏବେ। ତ ଆପଣମାନେ ବ୍ଲଗ୍‌ରେ ଜୁଡ଼ି ରହୁନ୍। ଆଉ ହଁ, ଯଦି ଆପଣମାନକୁ ମୋର୍ ବ୍ଲଗ୍ ଭଲ୍ ଲାଗୁଛେ, ପ୍ଲିଜ୍ ଲାଇକ୍ ଆଣ୍ଡ ସେୟାର କରୁନ୍, ଆଉ ବଢ଼ିଆ ବଢ଼ିଆ କମେଣ୍ଟ କରୁନ୍, ଆଉ ଯଦି ଚ୍ୟାନେଲ୍‌ରେ କିଏ ନୂଆ ଅଛନ୍, ସବସ୍କ୍ରାଇବ୍ କରୁନ୍, ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକି ଅଲ୍‌କେ ସିଲେକ୍ଟ କରିବେ, ଯେନ୍ଥିରେ କି ମୋର୍ ସବୁ ନୂଆ ନୂଆ ଭିଡିଓର ନୋଟିଫିକେସନ୍ ଆପଣମାନକୁ ମିଲିଯିବା। ତ ଚାଲୁନ୍, ବ୍ଲଗ୍‌ଟା ଆପଣମାନେ କଣ୍ଟିନ୍ୟୁ କରୁନ୍। ତ ଠିକ୍ ଅଛି। ଆନା ରେ। ଏ। ଉଠୁ, ଉଠା, ଉଠୁ। ଆମେ ଶୁଇକିରି ତ ଫେର୍ ଉଠଲୁ ନ, ଆର୍ କେନ୍ତି କିରି ଆମେ ଦୁହି ଲୋକ ଶୁଇକିରି ଫେର୍ ସେ ଉଠୁ? ହାଁ? ଉଠ ଗୋ ମୋ ଧନ। ଗୁଡ୍ ମର୍ଣ୍ଣିଂ ଆନା। ନିଦ୍ ଲାଗୁଛେ, ଶୁଇ ନାଇଁ ଦେବାର୍ ଯେ ତମେ ପାଠ ପଢି ନାଇଁ ଯାଅ କାଁ? ରାତିରେ ଜଲଦି ଟିକେ ଶୁ ବେଲେ ଶୁଇସୁ, 12 ବାଜିଲେ ନାଇଁ ଶୁ ବେଟା, ଜଲଦି ଶୁଇତୁ ବେଲେ ଇହାଦେ ଜଲଦି ଉଠି ପାରତୁ କି ନି? ଉଠ ବେଟା। 6:10 ହେଇଗଲା ରେ ବେଟା। ଆମେ ବାହାରକେ ଗଲେ ତୁଇ ଫେର୍ ଶୁଇବୁ? ଆମେ ତତେ ଉଠଉଛୁ, ଆର୍ ବାହାରକେ କେନ୍ତା ଯିମୁ? ବାପା ପାଇ କରବେ ପରେ, ଚାଲ୍। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆନା ଉଠଲା, ଆଗେ ନେଇଛନ୍ ପାଇ କରିକିରି, ନାଇଁ ଉଠୁଥିଲା। ଆରେ ନିଜକେ ଉଠବାର୍ ଲାଗି କଥା ହେଲା, ଛୁଆ କାଣା ଉଠବା। ତାର ବ୍ରଶ କରିଦେମା ଯେ ଆଉ ଅଳସୁଆ ନାଇଁ ଲାଗେ ବେଟା। ଚାଲ, ଚାଲ, ଚାଲ। ନିଜକେ ତ ଉଠବାର୍ ଲାଗି କୋଦରା ଲାଗୁଛେ, ଛୁଆକେ କାଣା ଉଠାବୁ। ପାଉଡର ଟିକେ ମାଖିଅ। ଦେଖୁନ୍, ଏ ଜାଗାରେ ଆନାର ଟିଫିନ୍ ମୁଇଁ ବନେଇଦେଲିନ, ଆଉ ଝାଡୁଟା ନାଇଁ ମାରିଥାଇ ଘର୍। ଆଗ ଉଠଲେ କି ଝାଡୁ ମାରସି, ହେଲେ ଏନ୍ତା ଅଲସୁଆ ଲାଗୁଛେ, କାଣା ଝାଡୁ ହେଲେ ମାରବୁ। ତ ଏଟା ଆନାକେ ସେ ବାହାର କରଉଛନ୍, ତାପରେ ମୁଇଁ ଏଟା ଝାଡୁ ଟିକେ ମାରି ଦଉଛେଁ ଘର୍ ଆଗୁ, ତାପରେ ପୋଛାପୁଛିଟା ପରେ କରମି, ଆନା ଆଗୁ ଯାଇ ସାରୁ। ତାପରେ ଘର୍ ଦୁଆର୍ ସବୁଆଡ଼େ ସବୁଟା ପଡ଼ିଥିସି, ଟିକେ ସେଟିଂ କରବାର୍କେ ପଡ଼ସି, ତାପରେ ପୋଛା ଲଗାଲେ ଯାଇ ହେସି। ତ ପରେ ମୁଇଁ ପୋଛା ଲଗାମି, ଆଉ ଝାଡୁଟା ଆଗ ମାରିଦିଏଁ ଆଉ। ଘରର୍ ଜଙ୍କ୍ସନ୍ ତ କଲା ନା ସବୁ। ଉଠ ତ ବେଟା, ଉଠ ତ ବେଟା, ଉଠ ତ ବେଟା। ଦେଖୁନ୍, ମୋର୍ ଗୁରସ୍ଟା ଗରମ ଆସିଯାଇଥିଲା, ତ ମୁଇଁ ଗୁରସ୍ଟା ଦେଇକି ପଲେଇ ଯାଇଥିଲା, ତ ଗରମ କରିଦେଇଛେଁ। ଏବେ ଇଆଡ଼େ ଅଣ୍ଡା ରାନ୍ଧମି, ଚାରିଟା ସିଝେଇ ନେଇଛେଁ। ବା, ଆନା ତ ଖାଇଦେବା ବି ବୁଆ, ଆର୍ ଗୁଟେ ଦିଟା ମୁଇଁ ଆନସି। ଦେଖୁନ୍ କେତେ ଉପରେ ଅଛେ, ମୁଇଁ ଆନି ନାଇଁ ପାରେ, ମୋର୍ ଏନ୍ତା ପ୍ରୋବ୍ଲେମ୍ ହେସି, ହାଇଟ୍ ନାଇଁ ଥିଲେ ନା। ଏତେ ଉପରେ ଅଛେ ଅଣ୍ଡା, ତ ମୁଇଁ କେନ୍ତା ଆନି ପାରମି? ଆନିଥିଲି ଉପରକେ ଚଘିକିନା, ଯେତେ ସାମାନ ଇନୁ ଫେର୍ ରଖିଛନ୍ ଯେ ଦେଖୁନ୍ କାଣାଟା, ଉପରକେ ଚଘିକିନା ଆନିଥିଲି ଏଟା। ଆନା ତ ଖାଇଦେବା, ମୋର୍ ଧ୍ୟାନ ନାଇଁ। ଆଉ ଗୁଟେ ଦୁଇଟା ସିଝେଇ ଦେ। ଆନା ହେନ୍ତି ଖାଇଦେସି ସେ। अंडे का फंडा। ଉଫ୍, ଚାରିଟା ରାନ୍ଧମି ବେଲେ ଗୁଟେ ସିଝା ଖାବାର୍ କେ ଦେମି ତାହାକେ, ଥାଉ ହେତେ ସିଝାସି। ଆଉ ନାଇନ ବେଶୀ, ଆଉ ସାତଟା ରହେଲା। ପାଞ୍ଚଟା ସିଝାଲି ବେଲେ ସାତଟା ରହେଲା। ଅଣ୍ଡା କ୍ୟାରେଟେ ଆନଲେ ଯେ ଫେରେ, କ୍ୟାରେଟେ ବେଲେ ଚକେ, ଗୁଟେ ଚକ୍ ହେଟା ଆନଲେ 30ଟା ଯେ 15 ଦିନ ତ ହେନ୍ତି ସରିଯିବା, 15 ଦିନରେ। କିନ୍ତୁ ସେଇଟାକେ ମୁଇଁ ସବୁଦିନ ତ ହେନ୍ତି ରେଗୁଲାର ଅଣ୍ଡା ତ ନାଇଁ ଖାଇ ହେବାର୍ ବି। ତ ଯେବେ ଖାଉଛୁଁ, ଆନା ଏଇଟା କାଣା କରୁଛେ ନା, ଆନାର ଗୁଟେ ଏଇଟା ଚାଲିଛେ ଇହାଦେ, ଯେତେଟା ତୁନ୍ ଜାଣା ରାନ୍ଧଲେ ବି ଅଣ୍ଡାଟେ ଭୁଜି କରିଦେବ, ନହେଲେ କୁଟି ମାଛ ସେ ହେଲେ ଯେ ଖାଉଛେ, ହେନ୍ତା କରୁଛେ। ଆଉ ରଡୁଛେ, ସେ ଖାଇଲା ବେଲେ କାନ୍ଦୁଛେ, ତମେ ଚାରିଟା ତୁନ୍ ନାଇଁ ରାନ୍ଧି, ଏତ୍କିଟା ତୁନ୍ ନାଇଁ ରାନ୍ଧି, ଏନ୍ତା କହୁଛେ। ସବୁ ତୁନ୍ ଖାଏସି, ଏନ୍ତା କିଛି ନାଇଁ, ହେଲେ ବି ତାକେ ସେଇଟା ଦରକାର। ତ ସବୁବେଲେ ସେ ଅଣ୍ଡା ଏଇଟା ସେଟା ଖାଇବାର୍କେ ଚାହୁଁଛେ। ତ କାଁ କର୍ମା? ତାର ଏତେ ରଡ଼ସି ଯେ ଜିଦି କରିକରି ନା ବାଧ୍ୟ କିନା ଫେର୍ କରି ଆସି, ଆଜି ନାଇଁ କରିଦିଆ ବୋଲି ଭାବସି, ହେଲେ ଫେର୍ କରି ଆସି। ଖାଉଥିସି ଆର୍ ଇହାଦେ କରିନେବ ଯାଅ, ଇହାଦେ ରାନ୍ଧିଦେବ ଯାଅ ବୋଲବା, ସାଙ୍ଗେ ସାଙ୍ଗେ ଫେର୍ ରାନ୍ଧି, ନାହେଲେ ଶୁଖା ଝୁରି ଭାଜସି, ଶୁଖା ଝୁରି ରଖିଥିସି। ଗାଁକେ ଗଲେ କାଣା ନା କିଲେ ଏନ୍ତା ଆନି ଆଏସି ଶୁଖା ଝୁରି, କଞ୍ଚା ଝୁରିକେ, ନିଜେ କଞ୍ଚାଟା କୁଟି ମାଛକେ ନିଜେ ସଫା କରିକି ସେ ଶୁଖେଇକିନା ଆନସି ଆଉ ସେଇଟା ରଖିଥିସି, ଆନାକେ ଝୁରି ଦିଟା ଦେଉଥିସି। ବିଲେଇଆ ପୁରା ସେ। ହେନ୍ତି ତ ମୁଇଁ ତ ବିଲେଇଆ ବେଲେ ସେ ତ ଆଉ ଟିକେ। ତ ଅଣ୍ଡାଟା ସିଝୁ, 10 ବାଜବା। ମୁଇଁ ନାସ୍ତା କରି ସାରଲୁ କି ଏବେ ଏଇଟା ଅଣ୍ଡା ହେଟା ଗୁରସ୍ ଆସଲା ଆନି ଦେଇଥିଲେ ବେଲେ ଗୁରସ୍ଟାକୁ ଗରମ କରିଦେଲି, ତାପରେ ଅଣ୍ଡାଟା ବି ସିଝେଇ ଦେଇଛେଁ। ଗୁରସ୍ଟା ତ ବନ୍ଦ କରିଦେଲି ଅଲରେଡ଼ି, ଅଣ୍ଡାଟା ଏବେ ବି ସିଝୁଛେ, ସେଟା ଟାଇମ୍ ଲାଗ୍ବା ଟିକେ। ତ ସିଝୁ, ତାପରେ ଅଣ୍ଡା କାଣା କରମି, ରାନ୍ଧମି, ଭାଜମି, କିଛି ବି କରମି। ତାପରେ ମୁନଗା ଖଟା ଟିକେ କର୍ମା, ଆଉ ଭେଣ୍ଡି ଟିକେ ଭାଜମା। ଆଗରର ଭେଣ୍ଡି ଟିକେ ରହିଯାଇଛେ, ଏ ବଜାରରେ ଫେର୍ ଭେଣ୍ଡି ଅନା ହେଇଛେ, ତ ଭେଣ୍ଡି ଟିକେ ଭାଜମି। ଏବେ ନା ଗୁଟେ କାମଟେ କର୍ମା। ଏ ମିର୍ଚି ଅନା ହେଇଛେ, କଞ୍ଚା ମିର୍ଚା, ତ ଏଥିର୍ ନା ଏଇଟାକେ ଅଲଗେଇ ଅଲଗେଇ ରଖମା, ଯେନ୍ଥିରେ କି ଏଇଟା ଯଦି ଥିଲେ ନା ମିର୍ଚାଟା କୁହି ଯାଏସି, ତ ଏଇଟା ଅଲଗେଇ ଦେବେ ଆଉ ନା କୁହେ। ତ ଫ୍ରିଜରେ ରଖଲେ ବି ଦେଖବେ, ଯିଏ ବି ରଖୁଛନ୍ ବେଲେ ଏଇଟା ଯଦି ଅଲଗେଇ ନେବେ ନା ଆଉ ନାଇଁ କୁହେ, ଆଉ ଯଦି ନାଇଁ ଅଲଗାନ୍ ତ ଆଉ ଏନ୍ତା ଯଦି ରଖିନେଲେ ନା କୁହି ଯାଏସି। ଏଇଟା ଅଲଗେଇ ଦେବେ ଆଉ ଟିକେ, ତାର ଯେନ୍ ପାଏନ୍ ପାଏନ୍ ଭଳିଆ ହେଇଥିସି ନା, ଏଇଟା ଟିକେ ରଖିବେ, ଶୁଖିଗଲା ଭଳିଆ ହେବା ଆଉ ରଖିବେ, ଦେଖିବେ ଆଉ କୁହିବାର ଚାନ୍ସ ନାଇଁ ଥାଏ। ନହେଲେ ନା ମିର୍ଚାଟା କୁହି ଯାଏସି। ତ ଆମର୍ ଘରେ ମିର୍ଚା ଖାଇବାର କେହି ନାଇଁ। ଏଇଟା ଗୁଟେ ବଜାରରୁ ଥରେ ମୁଇଁ ଯଦି ମଗାଲେ ନା, ମୋରଟା 15 ଦିନ ମାସେ ବି ପଲେଇ ଯାଏସି କେନ୍ ଥର। ଏକଲା ମୁଇଁ ମିର୍ଚା ଖାଏସି। ଆଉ ସେଟା ବି ଫେର୍ କଞ୍ଚା ମିର୍ଚା ଗୁଟେ ଗୁଟେ ମୁଇଁ ଦେଇଥିସି, କିଛି ବି ଯାହା ବି ରାନ୍ଧଲେ। ଆଉ ସେଥିରଟା ଅଲଗେଇ ନେଇଥିସି, ଯେନ୍ଟା କି ସେଟା ମୁଇଁ ଚିଟକିକି ସାନିକି ଖାଏସି। ନହେଲେ ଆମର୍ ଘରେ ମିର୍ଚା ଏମାନେ କେହି ନାଇଁ ଖାନ୍। ଚିକେନ୍ ଚୁକୁନା ହେଲେ କଞ୍ଚା ମିର୍ଚାର ଫ୍ଲେଭର ଆସ୍ବା ବୋଲିକିନା ଏନ୍ତା ଗୁଟା ହିଁ ପକାସି, ସେଟା ବି ପରେ ଅଲଗାସି, ଖାଲି ତାର୍ ଫ୍ଲେଭର ଆଇଥିବା ବୋଲିକି ଦେସି। ନାଇଁ ହେଲେ ମିର୍ଚା ଆମର୍ ଘରେ ଟିକେ ହେତେ ନାଇଁ ଖାନ୍। ଆନା ତ ବିଲକୁଲ ଖାଇ ନାଇଁ ପାରେ ମିର୍ଚା ଦେଇଦେଲେ। ତ ଦେଖୁନ୍, ଏନ୍ତା ଏନ୍ତା କରି ଅଲଗେଇ ଦେବେ। ଆଉ ଏଟା ଟିକେ କପଡ଼ା ଗୁଟେ ପୁଛି ଦେବେ କି ଟିକେ ଶୁଖିଲା ଭଳିଆ ହେଇଯିବା, ଆଉ ଥୁଇବେ ତ ଆଉ ନାଇଁ କୁହେ। ତ ଏ ସବୁ ମୁଇଁ ଏନ୍ତା କରମି। ତାପରେ ଗୁଟେ ଡବାରେ ପ୍ୟାକ୍ କରିକି ରଖମି। ଡବାରେ ରଖୁନ୍, ଜରିରେ ରଖୁନ୍, ନିଜର ପସନ୍ଦ ଅନୁସାରେ, ଚଏସ୍ ଅନୁସାରେ ଯେନ୍ଥିରେ ରଖବେ, ରଖିପାରବେ। ତ ଠିକ୍ ଅଛେ, ଚାଲୁନ୍ ଏଟାକେ ଆଗେ ସବୁ ତାର ନୋଡ଼ା କାଣା କହେସନ୍ ଏଟାକେ, ନୋଡ଼ା ଡେମ୍ଫ ତା ଛଡ଼ାମା, ଚାଲ। ଫାଇନାଲି ଦେଖୁନ୍, ହେତେ ମିର୍ଚା ଏଟା। ତ ଏଟାକେ ମୁଇଁ କୁଆଟା ଗୋଟେ, ଏଟାକେ ମୁଇଁ ଟିକେ ପୋଛି ଦେମି ଆଉ ଫ୍ରିଜରେ ଭରମି ତାପରେ। ତ ଏଟା ନାଇଁ କୁହେ, ବହୁତ ଦିନ ତକ୍ ଯିବା, ଲଙ୍ଗ ଲାଷ୍ଟିଂ, ତ ସେଥିର୍ ଲାଗି। ଗୋଟେ କୁହି ହେଇଛେ ଦେଖୁନ୍। ତ ଏନ୍ତା କିଏ ଯଦି ନାଇଁ କରବାର୍ ବେଲେ କେଭେ ଗୁଟେ ଥର କରିକି ରଖବେ ଆଉ ତାପରେ ଜାନବେ ଯେ ମୁଇଁ ସତ କହୁଛେଁ କି ମିଛ୍ କହୁଛେଁ। ମୁଇଁ ବି ୟୁଟ୍ୟୁବରୁ ହିଁ ଦେଖିଥିଲି, ଜଣେ ଏନ୍ତା କରିଥିଲେ ଯେ ତାକରଟା ମୁଇଁ ସେଦିନୁ ତାଙ୍କର ଏଇଟା ଫଲୋ କରିଛେଁ, ତ ଭଲ୍ ହେଇଛେ, ନାଇଁ କୁହେ ଏନ୍ତି ରଖଲେ। ତ ଆପଣମାନେ ବି ଚେଷ୍ଟା କରୁନ୍, ନାଇଁ କୁହେ, ଗୋଟେ ଥର କରୁନ୍ ଆଉ ତାପରେ ଆଗକେ ଜାନି ପାରବେ ଆପଣମାନେ। ତ ଠିକ୍ ଅଛେ, ଚାଲୁନ୍ ମୁଇଁ ଏଇଟା